Hey everyone, welcome back to my new mini vlog. ଆଉ କେନ୍ତା ଅଛ ସଭେ? ଇ ନେଲ୍ସ ଡିଜାଇନ୍ ମୁଇଁ ନିଜେ କରିଛେଁ। ଇ ଡିଜାଇନଟା କେନ୍ତା ବନାସି, ଇ ଭିଡିଓକେ ଏଣ୍ଡ ତକ୍ ଦେଖ, ବତେଇଦେବି। ଆଉ ଫାର୍ଷ୍ଟ ତ ମୁଇଁ ଅଫିସ୍ ଗଲି, ଲେଖାପଢ଼ା ମୋର୍ ସାରଲି କି ଜଣେ ଆସିଥିଲେ ବାଲାନ୍ସ ଇନକ୍ୱାରି କରବାର୍ ଲାଗି, ତାଙ୍କର୍ ବାଲାନ୍ସ ଚେକ୍ କରିଦେଲି। ଆଉ ଜଣେ ଆସିଥିଲେ ଇମାନେ ତାଙ୍କର୍ କ୍ୟାସ୍ ୱିଡ୍ର କରବାର୍ ଲାଗି, ତାଙ୍କର୍ କ୍ୟାସ୍ ୱିଡ୍ର କରିଦେଲି। ଆଉ ପ୍ରାୟତଃ ସବୁ ଧାନ୍ର ପଇସା ମାନେ ବ୍ୟାଙ୍କରେ ନି ପଡ଼ିକରି ପୋଷ୍ଟ ଅଫିସ୍ରେ ପଡୁଛେ, ହେଥିଲାଗି ଭିଡ଼ ବି ବହୁତ ହଉଛନ୍ ପୋଷ୍ଟ ଅଫିସ୍ରେ। 2 ମିନିଟ୍, 3 ମିନିଟ୍ ଛାଡ଼ି ଛାଡ଼ି ଏନ୍ତା ପଲେଇ ଆସୁଛନ୍ ଯେ ମୁଇଁ ଭିଡିଓ ବି ବନେଇ ନି ପାରିଲି ଆଜ୍। ଆଉ ଏମାନେ ତାଙ୍କର୍ RD deposit କରି ଆସିଥିଲେ, ତାଙ୍କର୍ RD deposit କରି ସାରଲି। ଆଉ ମୋର୍ ଯାହା କାମ ବୁତା ସାରିଲା, ସାରି କରି ଅଫିସ୍ରୁ ରୁମ୍କେ ଆସଲି, ଫାର୍ଷ୍ଟ ଖାଇଦେଲି। ଆଉ ତାର୍ ବାଦ୍ ଇଟା କପଡ଼ା ମାନେ ଏତ୍କି ଧୁଇଛେଁ ବୋଲି କରି ନି ଭାବବ, ଇଟା ପଡ଼ି ଯାଇଥିଲା ବେଲେ ମୁଇଁ ଚଉତି କରି ରଖିଦେଲି ଖାଲି, କାଏଁ କି କଚରା ଦିଖୁଥିଲା। ତାର୍ ବାଦ୍ ଟିକେ ବସଲି କି ମତେ ଟିକେ ଆଇଡ଼ିଆ ଆସଲା ନେଲ୍ସ ଟିକେ ଡିଜାଇନ୍ କରବି ବୋଲିକରି। ଆଉ କାଏଁ କି ମତେ ଭଲ୍ ଲାଗ୍ସି ନେଲ୍ସ ଡିଜାଇନ୍ ବନାବାର୍ ଲାଗି, ମତେ ଆଏସି ବି ଟିକେ ଟିକେ। ଆଚ୍ଛା। ହେଥିଲାଗି ମୁଇଁ ମୋର୍ ନିଜର୍ଟା ବନେଇ ପକାସି। ଆଉ ମୁଇଁ ଫାର୍ଷ୍ଟ ଦୁଇଟା ଆଟେମ୍ପ୍ଟ କରି ସାରିଥିଲି, ଟିକେ ଟିକେ ଭଲ୍ ନି ଲାଗଲା ବେଲେ ମୁଇଁ ଇଟା ରିମୁଭ୍ କରିଦେଲି, କାଏଁ କି ମତେ ଟିକେ ଟିକେ ବି ମାନେ ଇଆଡ଼େ ସିଆଡ଼େ ହେଇଗଲେ ମତେ ଟିକେ ପସନ୍ଦ ନି ଲାଗେ। ତାର୍ ବାଦ୍ ଇଟା ମୁଇଁ ଫାର୍ଷ୍ଟ ରେଡ୍ କଲର୍ର ଦେଲି, ତାର୍ ଉପରେ ଅରେଞ୍ଜ କଲର୍ର, ତାର୍ ଉପରେ ଦେଲି ବ୍ଲୁ କଲର୍ର। ଆଉ ସେଟାକେ ମୁଇଁ ସେଫ୍ଟି ପିନ୍ରେ ଡ୍ରାଗ୍ କଲି, ମତଲବ ଏନ୍ତା ସିଧା ସିଧା ଗାର୍ ଘିଚିଦେଲି। ଆଉ ମନେ ରଖ, ଯଦି ବି ତମେ ଆପ୍ଲାଏ କରବ ବେଲେ ଇଟା ମାନେ ଡ୍ରାଏ ନି ହେବାର୍ କଥା। ଆଉ ଇଟା ଥିଲା ମୋର୍ ଫାଇନାଲ୍ ଲୁକ୍, କିଛି ଏନ୍ତା ଥିଲା। କେନ୍ତା ଦିଖୁଛେ କହ, କମେଣ୍ଟ କର ଯଦି ଭଲ୍ ଲାଗୁଛେ ବେଲେ। ଆଉ ଇଟା ମୁଇଁ ସନ୍ଧ୍ୟାରେ ଯାଇଥିଲି ଗୁପଚୁପ୍ ଟିକେ ଖାଇବାର୍ ଲାଗି, ଗୁପଚୁପ୍ ଟିକେ ଖାଇଦେଲି। ଆଉ ଫେର୍ ଆସିଥିଲେ ଛୁଆମାନେ, କାଏଁ କି ଟ୍ୟୁସନ୍ ଥିଲା, ଟ୍ୟୁସନ୍ ତାଙ୍କେ ପଢ଼ାଲି। ଆଉ ଆଜିର୍ ଭିଡିଓ ମୋର୍ କେନ୍ତା ଲାଗଲା ଯେ କହେବ, ଲାଇକ୍, ସେୟାର, ଫଲୋ କରବ।